ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକ ଥିବେ। ଆଜିକା ଫେର୍ ଗୁଟିଏ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଇନ ଆପଣମାନେ ଦେଖୁଥିବେ ଯେ ଝୁନୁ ବନଉଛେ ଚକେଲ ପିଠା ଆର୍ ମୁଇଁ ଟମାଟୋ ବାଛୁଛେଁ। କୁହିଲା କୁହିଲାଟା, ମାନେ ଭଲ୍ ଭଲ୍ଟା ରଖିଦେମି, ଟିକେ ଦାଗ ଲାଗଲାଟା ମାନକେ ସବୁ ଚଟନି ବନାମୁ, ସେଥିର୍ଲାଗି ମୁଇଁ ବାଛୁଛେଁ। ଆର୍ ଏବେକା କାଟ୍ମି ଆରୁ ତାପରେ ଭେଜା ଚଟନି ବନା ହେବା, ପାତଲ ଘଣ୍ଟା ଚଟନି ବୋଲ। ଆର୍ ଅଂଶିକା ଖଉଛେ ଚକେଲ, ସେଟାକେ କିନି ବିଲକୁଲ ମାନେ ରାତିରେ ତାକେ କାଣା ହଉଛେ ଯେ କିଜାନେ, ଘରେ ନୁନ୍ ସାଙ୍ଗେ ଖଉଥିଲା, ଲେକିନ୍ ଇନେ କିନି ବାଖ୍ନି ବାଖ୍ନି ତାର ମାନେ ମୁଇଁ ଇଟା ନାଇଁ ଖାଏ, ମୁଇଁ ହେଟା ନାଇଁ ଖାଏ, ମତେ ଭୋକ୍ ନାଇଁ ଲାଗବାର୍, କେତେ କଥା କହେବ। ତ ଆଜ୍ କିନି ସେମାନଙ୍କର ମନ୍ ପସନ୍ଦ ଘୁଘୁରି ଟିକେ ବନା ହେବା। ଆରୁ ସେଥିର୍ଲାଗି ମଝିଆ ମା ଇଟା ରେହେଲ୍ ମାନେ ଇଟା ସବୁ କୁଲତ ମାନେ ସବୁ ବାହାର କରୁଥିଲା, ଆଜ୍ ଘୁଘୁରି ସିଝାମା ବୋଲିକରି। ତ ଘରେ କିନି ଅଂଶିକା କିନି ଏନି ଟାଇମ୍ କିନି କହେସି ଯେ ମା ଗୋ, ନୁନ୍ ସାଙ୍ଗେ ଟିକେ ବି ଖାଇଦେମି, ପାତଲ ଘଣ୍ଟା ଟିକେ ବି ଖାଇଦେମି, ଆମ୍ ଚଟନି ଟିକେ ବି ଖାଇଦେମି ବୋଲିକରି। ଲେକିନ୍ ଇନ ଜାଣା କଲେ ବି କିନି ସେ ନାଇଁ, ମୁଇଁ ନାଇଁ ଖାଏଁ, ମତେ ଭଲ୍ ନାଇଁ ଲାଗେ, ଇଟା ଭଲ୍ ନାଇଁ ଲାଗେ, ହେଟା ଭଲ୍ ନାଇଁ ଲାଗେ ବୋଲିକରି ସବୁବେଲେ ଏନ୍ତା କହୁଥିସି ବଲ। ତ ସେ ଚକେଲ ବନଉଛେ, ସେଟା ବି ଅଟା ଗୁଣ ଆରୁ ସେ ଚାଉଲକେ, ଚାଉଲ ଗୁଣ ବଲ ତ। ଆରୁ ମୁଇଁ ଇନ ଟମାଟୋ, ମିର୍ଚା ଇଟା ମାନେ ସବୁ କାଟୁଛେଁ। ତାପରେ ଆମ ମଝିଆ ମା କାଣା ଗୁଟେ ପ୍ରବଚନ ଦଉଛେ ଯେ କିଜାନି। ତ ଚାଲନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆପଣମାନକୁ ଆମର ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ, ଜରୁର ସେ, ଜରୁର ସେ, ଜରୁର ସେ କରିଦେବେ। ଲାଇକ୍ଟେ ତ ଲାଗବା ଆରୁ। ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଫେର୍ ଥରେ ଜୁହାର। ଆରୁ ମୁଇଁ ଯାଏସିଁ ତରକାରୀ ଚଟନି ବନାବାର୍ ଲାଗି, ତ କାଟି କୁଟା ଦେଇ ସାରଲି, ଆପଣମାନେ ଦେଖିଲେ ଏଖା। ତ ଜଣେ ମତେ କମେଣ୍ଟ କରିକରି ପଚରୁଥିଲେ ଯେ ଦିଦି, ତମେ ତମର ଘର ଲୋକେ ଦେଖସ କି ନା ଦେଖ ବୋଲିକରି। ତ ମୁଇଁ ଆସ୍ଲା ଯେନ୍ ସତ୍ କହିଲେ ହେବା କିନି ମୁଇଁ ଥରେ ବି ନା ଦେଖବାର୍ ତାଲି। ମୋର୍ ମା'କେ ବସ୍ ଖାଲି ଘରେ ଟହଲୁଥିବାଟା ଦେଖିଛେଁ, ବାକି ସାମ୍ନା ସୁମ୍ନି ନାଇଁ ଦେଖବାର୍ ତାଲି। ମୋର୍ ଭାଇକେ କାଲି ଟିକେ ଦେଖିଥିଲି, ବାକି କଥା ନାଇଁ ହେଇ। ତ ମୁଇଁ ଯାଏସିଁ ଚଟନି ବନାବାର୍ ଲାଗି। ତ ମତେ କିନି ଆଜ୍ ପୁରା ବିପି ଲୋ ଲାଗୁଛେ ଜାନିଛ, ମାନେ ମୋର୍ ମୁଡ଼୍ କିନ୍ଦୁଛେ, ମୋର୍ ଗୋଡ଼ ହାତ ପୁରା ବସି ଯାଉଛେ, କେନ୍ତା ଲାଗୁଛେ, କାଣା କହେମି, ମାନେ ତାର୍ କହେବାର୍ ଲାଗି ମତେ କିନି ୱାର୍ଡ଼ ଶବ୍ଦ ହିଁ ନାଇଁ ମିଲବାର୍। ତ କଢ଼େଇ ତପେଇ ଦେଇଛେଁ ଗ୍ୟାସ୍ରେ, ଚଟନି ଟିକେ ବନେଇ ଦେସି ଜଲ୍ଦି ଜଲ୍ଦି, ତାପରେ ଆମେ ସମସ୍ତେ ଚାହା ଟିକେ ପିଇମା। ଲେଟ୍ ବି ହେଇଗଲାନା, କାରଣ ଆମର୍ ଘର ହିସାବରେ ଠିକ୍ ଅଛେ, ବାକି ଘର ହିସାବରେ ଲେଟ୍ ହେଇଗଲାନା। ତ ଇନ କିନି ଦେଲି ମୁଇଁ ପହେଲା ତେଲ୍, ଆରୁ ଏକ୍ଚୁଆଲି ମୁଇଁ ଗ୍ୟାସ୍ରେ ବନଉଛେଁ, ସିଆଡ଼କେ ତାର୍ ପିଠା ବନା ନାଇଁ ସରବାର୍, ଖୁବ୍ ସାରା ପିଠା ବନାସୁଁ କିନି, ହେଥିର୍ ଲାଗି ନାଇଁ ସରବାର୍। ତାପରେ ଫୁଟନା ଟିକେ ଦେଇଦେନି, ତାପରେ ମିର୍ଚା ଶୁଖାଟା ଦେଇଦେନି, ତାପରେ ଲେସିଙ୍ଗା ପତର୍ ଦେନି, ତାପରେ ପିଆଜ୍ ଦେନି, ଆର୍ ଇଟାକେ ଭଲସେ କରି ଭାଜିଦେମି। ତ ଗ୍ୟାସ୍ରେ ବନାବାର୍ ପଡୁଛେ, ସେ ଆଡ଼କେ ତ ତାର୍ ପିଠା ବନା ନାଇଁ ସରେ। ଆମର୍ ଏକ୍ଚୁଆଲି କିନି ସବକର୍ ଲାଗି ବନାବାର୍ ହେସି କିନି ଚକେଲ୍ ପିଠା, ତ ହେଥିର୍ ଲାଗି ବହୁତ୍ ଟି ବନାସୁଁ, ତ ହେଥିର୍ ଲାଗି ଏଖା। ତ ଇନ ତାପରେ ନୁନ୍ ଦେଇଦେଲି, ଦେଖିପାରୁଥିବେ। ତ ତାପରେ ଭାବୁଥିଲି ଯେ ମୁଇଁ କିନି ଚିନି ଟିକେ ଦେମି ବୋଲି, ଲେକିନ୍ କିନି ଆମର୍ ଝୁନୁ ନି ବେଲା, ଚିନି ଦେଲେ ଭଲ୍ ନାଇଁ ଲାଗେ ବୋଲି କଲେ କଲେ ନୁକେ କରି ଭେଲ୍ ଟିକେ ଦେଇଦେମି ବୋଲିଥିନି ଯେ ଜଗି କରି ବସିଥିଲା, ଚିଲ୍ କୁଦରା ବି ଦେଇ ବି ନାଇଁ ପାରଲି। ତ ଇନ ତାପରେ ହଲ୍ଦି ହୁଲ୍ଦା ଦେଇକରି କିନି ଇଟା ଭାଜ୍ନି, ଟିକେ ଟାଇମ୍ ତକ୍ ଭାଜ୍ଲା ପରେ ପାତଲଘଣ୍ଟା ବିଲ୍ଲା ପରେ କିନି ମୁଇଁ ପାଏନ୍ ଟିକେ ଦେଇଦେନି, ଆର୍ ଡବକିବାର୍ ଲାଗି ଛାଡ଼ିଦେନି ବଲ। ତ ସେତ୍କି ଭିତରେ କିନି ଆମ ମଝିଆ ବାପା କିନି ମାନେ ମତେ ଭୋକ୍ ଲାଗଲା, ମାନେ ବ୍ରଶ୍ କରିକିରି ଆସିଲେ କିନି ଭୋକ୍ ଲାଗଲା, ଚାଲ। ତାପରେ ଗାଧେଇକିରି ଆସିଲେ କିନି ଭୋକ୍ ଲାଗଲା, ଚାଲ ଭାତ୍ ଖାଇ। ତ ଇନ ତାପରେ ପିଠା ସବକର୍ ଲାଗି କାଢ଼ି ଆମ ବାପାକେ ଦେଇଦେନୁ, ତାପରେ ଏଇଟା ଆମେ ସମସ୍ତେ କାଢ଼ି କରି ଖାଉଛୁଁ। ତ ଦେଖୁଛ କେତେ ବୋତରେ ମୁଇଁ ଅଧିକା ଖାଇମି, ମୁଇଁ ଅଧିକା ଖାଇମି ବୋଲଛେ ନା ବାଗି ଲାଗ୍ସି ଇଟା। ଆର୍ ମୁଇଁ ଫିର୍ ଖାଇମି। ତ ଫ୍ରେଣ୍ଡସ୍, ଚାହା ପାଏନ୍ ପିଇ ସାରିଲା ପରେ ଖଟ୍କି ଲଗ୍ ରଖା ହେଇଥିଲା, ଟିକେ ଢାଲା ହେଇଥିଲା କିନି, ତ ଖଟ୍କିଟା ମୁଇଁ ଯାଏସି ଭରିଦେମି। କେତେ ଖରା ଦେଲାନ ଦେଖ, 8 ନି ବାଜିବାର ତାଲି ଆର୍ ଖରା ଦେଲାନ। ଖରା ଦିନ କାଁ କରି ଆଏସି, କାହା କାହାକେ ଭଲ୍ ଲାଗ୍ସି ଖରା ଦିନ ହେ କହେବେ ତ? ମତେ ତ ବିଲକୁଲ ଟୋଟାଲି 1% ଭଲ୍ ନାଇଁ ଲାଗେ। ଖଟ୍କେ ସବୁ ଭରସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି, କାରଣ ଗୁଟେ ହାତେ ମୋବାଇଲ୍ ଧରି କରି ବିଲକୁଲ ନାଇଁ କରି ହୁଏ କିନି, ହେଥିର୍ ଲାଗି। ସରଲା, ଫାଇନାଲି ଭରିଦେଲି ସବୁ ଖଟ୍। ରାତି ଶୁଇଛୁଁ ଭିତର, ବାହାରେ ନାଇଁ ଶୁଇଲେ ଘରେ ବିଲକୁଲ ଶୁଇ ନାଇଁ ହେତା, ବହୁତ ଗରମ ଜାନିଛ କିନି। ତ ବସ୍ ସେଟା ଥିଲା କଥା। ଆରୁ ହେଥିର୍ ଲାଗି ଖାଲି ଡ୍ରେସଟା ଆଜି କଲେ ହିଁ ପକେଇଛେଁ, ଶାଢ଼ୀ ବି ପିନ୍ଧି କରି ମୁଇଁ ବିଲକୁଲ ଇଟା ନାଇଁ କରି ପାରବାର୍ କିନି, ହେଥିର୍ ଲାଗି। ତ ଏତ୍ତିଟେ କମେଣ୍ଟ ଆଏସି, କାଣା କହେମି। ତ ଫିର୍ ଜଣେ ମତେ ଫିର୍ କମେଣ୍ଟ କରି କରି ପଚରୁଥିଲେ ଯେ ତମେ ଯେନ୍ ତମର୍ ସାନ ମା ଘରକେ ଯାଏସ, ଏକ୍ଚୁଆଲି ମୋର୍ ସେଟା ସାନ ମା ନାଇଁ, ସେଟା ମୋର୍ ବଡ଼ ମା ଏ। ତ ଆମେ ପହେଲାରୁ ଏଖା କିନି ମୋର୍ ମଝିଆପା ଘରତେ ଛୁଆ ଛୁଇ କିଛି ନାଇଁ ହେଇଥିଲା। ତ ଆମର୍ ଝୁନୁ, ଆମର୍ ମଞ୍ଜୁ, ମୋର୍ ବଡ଼ ନାନୀ, ଆପଣମାନେ ଫଟୋ ତ ଦେଖିଥିବେ, ସେଥିରେ ମୂର୍ତ୍ତି ବାଲା ଫଟୋ। ତ ମୋର୍ ବଡ଼ ନାନୀକେ କିନି ଝିଅ କରିଥିଲେ। ତ ମୋର୍ ମଝିଆ ମାକେ ସେ ମା, ମଝିଆ ମା କହେ, ଆରୁ ମୋର୍ ମାକେ ସେ ସାନ ମା, ହେଁ। ତ ତ ସେଥିର୍ଲାଗି ଆମେ କିନି ମଝିଆ ବାପା, ମଝିଆ ମା, ସାନ ମା, ସାନ ବାପା ଏନ୍ତା କହୁଁ। ମାନେ ଆମର୍ ନାନୀ ଯେନ୍ତା କହୁଥିବା, ଆମେ ସେମାନଙ୍କର ହିସାବେ ଆମେ କହୁଁ। ତ ତାପରେ ସାନ୍ଲି ମାକେ ଆନ୍ଲେ। ତ ସାନ୍ଲି ମାକେ ଆନ୍ଲା ପରେ ଆମର୍ ଜୁନୁ, ଆମର୍ ମଞ୍ଜୁ କିନି କହେଲା କି ମୁଇଁ ଘରତି ନାଇଁ ରହେ, ଆରୁ ମୁଇଁ ଇନ ରହେମି କହେଲା। ତ ତାପରେ ମୋର୍ ବାପା ଘରେ, ମାନେ ଆମର୍ ଘରତି ରହେଲା ତାପରେ ଜୁନୁ, ଏ ସରି, ମଞ୍ଜୁ, ମୁଇଁ ଉଲ୍ଟା ପୁଲ୍ଟା କହିଦଉଛେଁ ନି। ତ ଆମର୍ ମଞ୍ଜୁକେ ଝିଅ କରିଥିଲେ ଆମର୍ ମଝିଆ ବାପା ଘରେ, ମୋର୍ ବଡ଼ ନାନୀକେ ଯେନ୍ଟା। ତ ତାପରେ କିନି ସେ ଯେତେବେଲେ ଆମ ଘରେ ରହି ବସିଲା, ତାପରେ ଆମର୍ ମଝିଆ ବାପା ଆର୍ ଗୁଟେ ବିହା ହେଲେ, ଯେନ୍ଟାକି ଝୁନୁର୍ ମା। ତ ହେଥିର୍ଲାଗି କିନି ଆମେ ମଝିଆ ମା, ମଝିଆ ବାପା, ସାନ୍ଲି ମା, ବାପା ମା ସବକେ ଏନ୍ତା କହେସୁଁ ବଲ ତ। ତ ଇଟା ଆକ୍ଚୁଆଲି ମୋର୍ ବବା ଘର୍ ଏ ବଲ, ଆରୁ ମୋର୍ ବବା ଘରକେ ଆମେ ଆଏସୁଁ। ଆରୁ ଦୁଇ ଭାଇ କଥା ନା ହୁଅନ୍, ମୋର୍ ବାପା ଆରୁ ମୋର୍ ସାନ୍ ବାପା ଘର୍ କେବେ, ମାନେ ମୋର୍ ବାପା ଆରୁ ମୋର୍ ମଝିଆ ବାପା ଘର୍ କଥା ନାଇଁ ହୁଅନ୍। ତ ମୁଇଁ ଆସ୍ଲା ପରେ ତ ଟୋଟାଲି ଆଶା ବି ନାଇଁ ଲାଗ୍ବା ଯେ କେବେ କଥା ହେବେ ବୋଲିକରି। ବାକି ଫିର୍ ବି ମୋର୍ ବାପା, ସେ ମୋର୍ ମଝିଆ ବାପା, ସେ ଭାଇକେ ନାଇଁ ଦେଖିକରି ମତେ ଦେଖ୍ଲା, ମୁଇଁ ବି ନାଇଁ ବୁଝିପାରେ, କର୍ମା କହ। ତ ରଖିଦେଇ ଲେଟ୍ ଥି ଶୁଖେଇ ଦେମୁ ନା। ଶୁଖା ସେ କପଡ଼ା କେ। ସୋ, ମୁଇଁ ତ ଆସି ଯାଇ ପାରୁଛେଁ ବଲ ତ, ଲେକିନ୍ ମୋର୍ ନାନୀ କିନି, ମୋର୍ ବଡ଼ ନାନୀ, ସେ ବି ଲଭ୍ ମ୍ୟାରେଜ୍ କରିଥିଲା, ଲେକିନ୍ ସେ ତ କେବେ ବି ଆସି ନାଇଁ ପାରବାର୍। ମାନେ ମୁଇଁ ତ ଆମର୍ ଗାଁର ଭୁଇଁର ଲୋକକେ ଦେଖା ବି ପାଉଛେଁ, କାରଣ ମୁଇଁ ଜାତି ଥି ଗନି, ତ ସେ ସେଟାକେ ଆକ୍ସେପ୍ଟ ହିଁ ନାଇଁ କରବାର୍, ଆରୁ ସେଟା, ସେ କାହାକେ ଦେଖି ତକ୍ ନାଇଁ ପାରବାର୍ କି କାହା, ମାନେ ପୁରା ଏକଲା ସବକେ ଛାଡ଼ି କରି ଗଲା ବେଲେ ଗଲା ସିନା, ବାକି ତାକେ କେତେ ଭଲସେ ରଖିଥିଲେ, କେତେ ଭଲ୍ ପାଇବା ଦଉଥିଲେ, ତାହାର ସବୁ ଖ୍ୱାହିଶ ପୁରା କରୁଥିଲେ, ଆମର୍ ପଛେ ଏତ୍କି ନା କରୁଥିଲେ। ବାକି ତାହାର ସେ ମତେ ତାର୍ ଉପରେ କାଣା କି କହେମି ହେଲା କହ, କିଛି ମାନେ ମତେ ଖରାପ ଇଟା ଲାଗ୍ସି, ସେ କିନି ଆସି ଯାଇ ନାଇଁ ପାରୁଛେ, ସେ କିଛି କରି ନାଇଁ ପାରୁଛେ, ଏନ୍ତା ଗୁଟେ ମତେ ବହୁତ ଖରାପ ଲାଗ୍ସି ବୋଲ ତ। ଆସି ଯାଇ ପାରୁଥିତା କି କାହାର ମୁହଁକୁ ଟିକେ ଦେଖୁଥିତା ବେଲେ ଗୁଟେ ଅଲଗା କଥା, ଏନ୍ତା ଲାଗ୍ସି। ତ ମୋର୍ ବାପା ଆର୍ ମୋର୍ ମଝିଆ ବାପା କେବେ ବି କଥା ନାଇଁ ହୁଅନ୍। ମତେ ମୁଇଁ ଆସ୍ଲା ପରେ ତ ନାଇଁ ଲାଗ୍ବାର୍ ନା, ଆଗ୍ରୁ କାଏଁ କାଜେ ମୁଇଁ ନାଇଁ ଜାନେ, ବାକି କଥା ନାଇଁ ହେବାର୍। ତ ହେଥିର୍ଲାଗି ଆମେ ଆସି ପାରୁଛେଁ। ଆରୁ ମୋର୍ ମଝିଆ ବାପା ବି ଦିନ୍ଟେ ଦେବଲକେ କହେଲା ଯେ ଆମେ ଦୁଇ ଭାଇ କଥା ନାଇଁ ହେବାର୍ ବୋଲିକରି ତୁଇ ଆଏଜ୍ ତକ୍ ଅଛୁ, ନାଇଁ ହେଲେ ତ ତୋର୍ ହେଦିନ ଏକା କାଣା ହେଇଥିତା ଯେ ଦେଖିଥିତୁ ବେଲେ ଦେବ୍ କିନି ଖୁରୁ ଖୁରୁ ହେଇଗଲେ, ହଁ, ଇଟା ମତେ କହୁଛନ୍ ନା ଏନ୍ତା ଏନ୍ତା ବୋଲିକରି। ତ ତାକର୍ ଟୁକେଲ୍ ଯଦି କେନ୍ ହେଲା ବେଲେ ଥୋଡ଼ି ନା ଭଲ୍ ଲାଗ୍ବା କହ, ଯାହାର୍ ଘରକେ ବି ହେନ୍ତା ଲାଗ୍ବା ଏକା। ତ ବସ୍ ସେଟା ଥିଲା କଥା। ମତେ ତ ବହୁତ ଇଟା ଲାଗୁଛେ, ତ ଯାଏସି ଘରେ ରନ୍ଧା ରନ୍ଧି କାଣା କରୁଛନ୍, हम सोएंगे, ଆରୁ କିଛି ନାଇଁସେ। ଆଶା ଯେ ଆପଣମାନେ ବୁଝିପାରିଥିବେ, ନାଇଁ ବୁଝିପାରିଥିଲେ ଫେର୍ ଥରେ କମେଣ୍ଟ କରି ଫେର୍ ଥରେ ବୁଝେଇଦେମି ଆରାମସେ। ରନ୍ଧା ବଢ଼ା ଉପରେ ଆଜ୍ ମୋର୍ ବିଲକୁଲ ଧ୍ୟାନ ନାଇଁ ଗଲା। ଝୁନୁ ଗଲା ବୁଲି ଆର୍ ମୁଇଁ ଶୁଇଲି କୁଟକୁଟା ତେଲ୍, ତ ହେଥିର୍ ଲାଗି କିନି ଆମେ ଆରୁ ମୁଇଁ କାଣା କହେମି। ତ ଇଟା ମତେ ଆଚାର୍ ଦେଇଥିଲା କିନି, ଆଚାର୍ କେ ଖାଇଦେଲା, ମତେ ମିର୍ଚା ରଖିଦିଛି ଜାନିଛ। ଆର୍ ଘୁଘୁରି ଆରୁ ଇଟା ଶାଗ୍, କୁଲେର୍ ଶାଗ୍ ବରି ଦେଇକରି ରନ୍ଧା ହେଇଛେ। ହଇଗା ବହଲ୍ ଶାଗ୍। Sorry, by mistake to my mistake. ଆରୁ ତାପରେ ଟିକେ ଭାଇ ଖାଇ ଦେଖିଲି ଆରୁ ଖାଇ କରି ଫେର୍ ଥରେ ମୁଇଁ ଶୁଇମି, ଆରୁ ଶୁଇ କରି ଉଠଲା ପରେ ହିଁ ଆପଣମାନଙ୍କର ସାଙ୍ଗେ କଥା ହେମି। ମତେ ନିଦ୍ ଲାଗୁଛେ ବହୁତ ଜୋରଦାର, କେ ଜାନି କେତେ ଦିନଟା ନାଇଁ ଶୁଇବା ଯେ କି ଜାନି। ଏ, ମୋର୍ ଟୁକେଲ୍ କେ ଗୁଟେ ଲଗାଉଛା ସବ୍ ଇଟା, କାଁ କୁରକୁର ବଲସି। ତୋର୍ ମେସି କୁଦକୁଦା, ତୋର୍ ମେସି କୁଦକୁଦା, କୁଦକୁଦା। ଯା ତ ଯା, ଖନ୍ଦା, ଖନ୍ଦା ଉଲେ, ଖନ୍ଦା, ଖନ୍ଦା, ଖନ୍ଦ ବାଟେ ଯା, ଖନ୍ଦ ବାଟେ ଯା ଉଲେ, ହଁ ଯା। ଯେ ଖନ୍ଦ ବାଟେ ଉଲେ ହୁଏ ଯା, କୁଦକୁଦା ଦେବୁ ଯା। ଏ तुम दोनों नहीं लड़ पाओगे बोल के जा। ସୋ ନାଇଁ ପାବାର୍, ତାର୍ ମମ୍ମି ହେ ଇଧର। ତମକେ ଦୁଇ ମା ପକେ। तोर मम्मी को भी धरी हो। चुन चुन के बदला लेंगे तुमसे। ତାର୍ ବାପା କେ କହିଦେମୁ ନାଇଁ ମାନସି, ତୋର୍ ବାପା କେ କହିଦେମୁ କି ନି? ଇଟା ତ କଣ୍ଟିଆ। ଆମ କହିଦେବି ହେଲେ। ଆମ କହିଦେବି, ଆମ। କାଁ ଯେ ଆମେ ଏ ଯା ରେ ଯା, ସୁଜି ଗାଣ୍ଡେ ଯା, ଯା। ଏ ମା ଗୋ, ଦେଖ ଗୋ, ତ ଟୁକି ଚିମକୁଛେ ମତେ। ଆର୍ ଆମେ ଅଂଶିକାକେ ଚିମକୁ। ଇ ଶିଖୁଛେ ନା, ଇ ଶିଖୁଛେ ନା ମତେ। ଯା ନା ଗୋ, ଯା, ଯା ନା, ଯା। ସୁଜି ଘାଟ ଯା। କାଲି ନୁ ସୁଜି ଖାଇମି ବୋଲଛେ, ଆଜ୍ ତକ୍ ନାଇଁ ଖାଇ ପାରବା ତ, ଯା। ନାଇଁ ଧନ। ଆମକେ ବି ଖଣକେ ଦେବୁ, ଯା। वाह, हटा ना से फैशन वाली। ମା ଗୋ, ଇ ପାଉଡର କେତେ ଥର ମାଖୁଛୁ ଧନ? ମୋର ଗୁଟେ ଡବା ପାଉଡର ସରଲା ନା, ମୁଇଁ ନାଇଁ ଜାନେ। ଡରା, ଯା, ଯା, ଯା। ଏ ବା ଭୂତ ରେ। ଏ, ସେ ଭୂତ। ଏ, ସେ ଭୂତ। ଛନେ ଡରି ଗଲେ। ଏ, ତୋର ବାପାକେ ଦେଖେଇ ଦେବା, ହେଇ ଦେ। ଭିଡିଓ କର। କ୍ୟା ପିଟଛୁ? ଭିଡିଓ କରଛେ ନା, ସବ୍ ଦେଖେଇ ଦେବା ତାର ବାପାକେ ଯେ ଏନ୍ତା କରୁଥିଲ କେନ୍ ବୋଲତେ, ସେ କାଏଁ ନା ଅପିଲ। ଠକୁଛନ୍ ଗୋ, ଠକୁଛେ ଗୋ। ଏ। ଟଟି ଚିପ, ଟଟି ଚିପ। ଖୁନ୍, ଖୁନ୍। ସୁକୁ, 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 ସୁକୁ। ଏବାରେ, ଏବାରେ, ଫଟୋ ଉଠି ଘିଚି ଆନ ତ। ହଁ, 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 ହଁ। ଏ, ସତ ଦେବତା ବନି ବୁନା ଗଲା କେରେ। ଇବୋ, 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 ଇବୋ। ଇବୋ। ଏ, ତୋର ଆଇକେ, ତୋର ଆଇକେ, ତୋର ଆଇକେ, ତୋର ଆଇକେ। ଏ। ଡରେ, ପାସ୍କେ, ପାସ୍କେ ଯା ଡରା। ଇବା, ଇବା, ଇବା। ଭାଗୋ, ଭାଗୋ, ଭାଗୋ। ଏ ଘରୁ ବାହାରକେ ନେଇ ଯିବ ରେ। ଏ ମା, ଏ ମା, ୟା ଢୁଲ ବା, ୟା ଢୁଲ। ଏ ଝୁନୁ, ଏ ଝୁନୁ, ବେଠି ଦେ। ଏ, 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 ଝୁନୁ, ଏ ଉପରେ ରଖ, ତୋର ପାଉଡର ନାଇଁ ହେଲେ ନି ବଞ୍ଚେ ନା, ଦେଖ। ଦେଖ, ଏ ଦେଖ, କାଲକା ସୁନ୍ଦରୀ। ହୁମଲି ଗାତ। କେଁ ହଉଛୁ ରେ, କେଁ ହଉଛୁ ରେ? ଏ, ଥକ ଗଇ ବୁଆ ହସି ହସି। ଏ ସୋଲାର ତି ନାଇଁ ବାଜବା ନା, ସେ ଲାଇଟ୍ ତି ବାଜୁଛେ, ଇଟା ଚାର୍ଜ କରିଛେ ପରେ ଦେଖି ଆସ ରେ। ଯା ରେ ମା, ହେ ଚାର୍ଜ ଲାଇଟ୍ କେ ଗୁଟେ ବାଟ କରିଦେ, ହେ ସୋଲାର କେ ଖରା ବାଟ କରିଦେ। ନି ହେବାର। ଚାର୍ଜ ହେବା କାଏଁ? ଛାଇ ବାଜଲା ନାରୁ, ତୋର ଦିଦି ତ ବୁଦ୍ଧି ହେ। ଏ ସୁନ୍ଦରୀ ମୁନ୍ଦରୀ ଧନ। ଉପରେ ତ ରଖିଦେ ତାରି, ଶୀତଲା ତଲ ବାଟକେ ରଖିଦେ ତା ଯେ, ତୋର ଦିଦି ତ ଜାନେନି। ପାଉଡର କେ ଭଲ୍ କରି ମୁହେଁ ଘଷି ଦେ। ଏ, ଏ। ସେ ବାର ସେ ସୁଜି ଘାଣ୍ଟୁଛେ। ଦୁଇପହର ଟାଇମରେ, ମାନେ ଯେନ୍ ଟାଇମରେ ଲୋକ୍ ଖାଏସନ୍, ସେ ଟାଇମରେ ଆମେ ଶୁଇକରି ଉଠିକରି ଫେର୍ ଥରେ ଖାଇବାର ପ୍ଲାନିଂ କରୁଛୁଁ। ଇଟା କାଣା ରେ ଦେଖୁଁ। କାଣା ରେ? ଅଣ୍ଡା ସିଝା ହେଇଛେ, ଅଣ୍ଡା। ଅଣ୍ଡା ଝୋଲ ହେ, ଗୁଲା ଗୁଲା ଅଣ୍ଡା ମିଶରେ ଆଇଛେ, ଫାଲ ଫାଲ ଅଣ୍ଡା ହେ। ଆଲୁ ଦୁଇଟା ବି ଥି ଝପେଇ ଦେଇଥିଲା ସିନା ବୁଆ। ଭାଜି ଦେବୁ ତେଲ। ପାନି ଝପେଇ ଦେଇଥିଲେ, ସିଝିଥିଲା ସବୁ। କେତେଟା ଅଣ୍ଡା? ଚାରିଟା? ପାଞ୍ଚଟା। ପାଞ୍ଚଟା ଝପ। ହେବା ନା? ଆଲୁ ଗୁଡ଼ି ଗୁଡ଼ି ଭିତିଲେ ବନେଇଥିତା। ହେ, ତାଟା ଜାଣା ବି ଥିତା ନା ବୁଆ, ଆମେ ତ ଅଣ୍ଡା ଖାଇତି ତ। ଦେଲନି ରାନ୍ଧିଛି ତ ନା। ଇ ବୁଆ, ଇ ବୁଆ। ଚାଲ, ଖାସି ରସ ଟିକେ ଖାଇଦେବୁ। ଚାଲ ମା, ଚାଲ। ଖାଁଚି କାକେ ଲାଗୁଛେ ଏଟା? ହେଟା, ତାର ଖାଁଚି କାକେ ଲାଗୁଛେ ଏଟା? ଅକ୍ ଅକ୍ କରି। କାଏ ଖାଁଚି ଲାଗୁଛେ? ଚାଲ ମା, ଚାଲ। ଆମର ରଡ଼ା କିରା ହେଲା ପିଟମି, ଖୁବ୍ ହେଲେ ରୁଘାସନ୍। ଚିନି ଦେଇକରି ବନାବୁ କେ ଗୋ? ତୋର ମେସିକେ ପାଇ କରବ। ମୁଇଁ ଏଠି ବସବି। ପଟା ଉସ୍କିସି। ଯା, ବାପା ମୁତଲା ଦେଖି ଯା, ଯା। ଜାନୁ ମା। ଏ ଧନ। ଇ ଆମ ନାନୀ ଆଜି ଗୁଲାପ ଜାମୁନ। ତୁଇ ତ ଶୁଇଲୁ, ଶୁଇଲୁ। ତୁଇ ରେସିପି ଦେଖୁଥିଲୁ ଯେ ଗୁଲାପ ଜାମ ବନାବାରଟା। बिस्किट वाला गुलाब जाम कल सुबह बन के रेडी। କିଛି ନାଇଁ ଲାଗେ, ଅମୁଲ ପାଉଡର ଟିକେ ଗୁଲି କରି ଦେବୁ। ଏ ମା, ଏ ମା, ବଦମାସ ନାଇଁ। ଏ ସୁଜି ବାଲା ବି ତ ହେବା। ସୁଜି ତି ରସ ନାଇଁ ପିଏ। କେନ୍ତା ନାଇଁ ପିଇବା? ନାଇଁ ପିଏ। ହାରି ଗୁଟେ ସୁଜି ବାଲା ବନାଲା। ହେ, ତୁଇ ଦେଖାଲାଟା ବିଶ୍ୱାସ ନାଇଁ କରବୁ, ମୁଇଁ ବି ବିଶ୍ୱାସ କରି କରି ବନେଇଥିନି। ୟୁଟ୍ୟୁବର କିଛି ଭଲ୍ ଥିସି ତ କିଛି ଖରାପ ଥିସି। क्या है रे? ଗୁଟେ ଘର ରାନ୍ଧିଛ ଯେ ଜାନସୁ ମୁଇଁ। ହେନ୍ତି କରି। ପାନି ଦେମି ନା କେ? ନାଇଁ ହେବାର୍ ତାରେ। ଲାଲ ତ ଦିଶୁ। ହାତ ପା। ଖଣ ଖା। ହାତ ପା। ଦେସି। ଝୋଲଟା କରବୁ ତ। ଆହୋ, କାଢ଼। ହଁ, ତ ଟିକେ ଲାଲ ହଉ। ଆୟୋ ତ ଝୋଲଟା କର। ଖିରି, ଖିରି। ଖିରି। ଆଗେ ବିହା ମନ୍ଥି ନାଇଁ ଗୋ, ଖିରି ଆର୍ ହୁରୁମଲି ଆର୍ ଦୂରେ ଦୂରେ ଦେବେ, ଖଲି ଗୁଡ଼ତି ଆର୍ ସୁରପହ ବୋଲବେ। ଏବେ ଯେ ମିକ୍ସଚର, କଦଲୀ, ତମର ସମୋସା, ଆଲୁଚପ। ଆମକେ ନାଇଁ ଦିଏ ନା, ନା ଗୋ ମା। ଏବେ ଏ ମା ତ ବେଟା କରି ଦେଇଛେ। ବୁନ୍ଦି, ଏବେ ଏ ଦେଖେ, ଦେଖେ, ଆଡ୍ରେସ ଗୁଟେ ଅଛେ। ଆଗେ ଯେ ଦୁନିଆ ଯାକର ଇଟା, ଏବେ ଦୁନିଆ ଯାକର ଜିନିଷ୍, ଆଗେ ଯେ ଏ ବୁଆ ଗୋ। ଦେମି କେରେ ଝୁନୁ ଚିନି? ବୁଆ ସବ୍ ପାପଲି ପାପଲି ନି ଯିବା ରେ। ଆଗେ ଲୋକ୍ ଦୁଇଟା ଯେ ତାର୍ ଘର ଦେଖେ ତାର୍ ଆସ। ଏବେ କାଁଟା ଲିଆ, ମିଠା। ଏ ବୁଆ, ଏବେ ଲୋକ୍ 10ଟା ଯାଉଛନ୍ ଆର୍ କେତେ ଟଙ୍କା ସାରୁଛନ୍ ଘର ଦେଖା ଦେଖୁଛନ୍। ଜୁଏଁ ପିଲାକେ ବି ହେତ୍କି ଦଉଛନ୍। ଘରେ ହେଲେ ଜେତା ରେ ମା, ଜେତା। ତୋର ମାଇସି କିନା ମୁଁ ବନେଇଦେବା। ଯିବୁ ହାରେ। ଆରେ। ହେଁ। ସେଟା ବି ଗୁଡ଼େକ୍ ପେନ୍ ଦେଲା। ଗୁଡ଼େକ୍ ପେନ୍। ଏ ଧନ ମା, ଏଇଛନ୍ ଓଷ ଆର୍ ଟିକେ ଖାଇଦେବୁ। ଖାଇ ସାରଲେ। ହେଁ ଧନ? ଓକେ? ଓକେ?